କୋଣାର୍କ ସନ୍ ଟେମ୍ପଲ, ଆମର ଓଡ଼ିଶାର ଏନ୍ତା ଗୁଟେ ଟେମ୍ପଲ, ଯେନେ କି ସୂର୍ଯ୍ୟଦେବର ପହେଲା କିରଣ ପଡୁଥିଲା। କୋଣାର୍କ ସନ୍ ଟେମ୍ପଲ, ଆମର ଓଡ଼ିଶାର ଏନ୍ତା ଗୁଟେ ଟେମ୍ପଲ, ଯେନେ କି ସୂର୍ଯ୍ୟ ଦେବତା ପୂଜା ପାଉଥିଲେ, ଯେନ୍ ଟେମ୍ପଲକେ ବନାବାର ଲାଗି ଓଡ଼ିଶାର ବୃହତ୍ କଳାକାର ମାନେ, ଶିଳ୍ପକାର ମାନେ ଲାଗିଥିଲେ, ସେ ମନ୍ଦିରର ଏନ୍ତା ଅବସ୍ଥା କେନ୍ତା ହେଲା, ସେ ସବୁ ଦେଖମା ଆଜି ଇ ବ୍ଲଗରେ। ତ ଚାଲୁନ୍, ବ୍ଲଗକେ ଷ୍ଟାର୍ଟ କର୍ମା। So hello guys, welcome back to my YouTube channel. ଆଉ ଆପଣମାନେ କେନ୍ତି ଅଛନ୍? ମୁଇଁ ବହୁତ ଭଲରେ ଅଛେଁ। ଆଉ ବହୁତ ଦିନ ହେଲା ଭିଡ଼ିଓ ନାଇଁ ଆସୁଥାଇ। ମୋର୍ ନିଜର କିଛି ପର୍ସନାଲ ପ୍ରୋବ୍ଲେମ୍ ଥିଲା, ତ ସେଥିର୍ଲାଗି ଭିଡ଼ିଓ ମାନେ ନାଇଁ ଆସି ପାରୁଥାଇ। ତ ଆଜି ମୁଇଁ ଆସିଯାଇଛେଁ ପୁରୀକେ, ପୁରୀର କୋଣାର୍କକେ। ତ ଆଜି ମୁଇଁ ପୁରୀର କୋଣାର୍କ ମନ୍ଦିରର ବ୍ଲଗ ଆପଣମାନଙ୍କୁ ଦେଖାମି। ତ ଭିଡ଼ିଓକେ ଦେଖବେ। ଆଉ ନୂଆ ସାରୁ ଆସିଛେଁ ଫେନ୍ ଘାଏ, ଆପଣମାନେ ଫେନ୍ ଥରେ ସପୋର୍ଟ କରବେ ଟିକେ। So hello guys, welcome back to my YouTube channel. ଆଉ ଏଛେନ୍ ଆମେ ପହଞ୍ଚି ଗଲିନ କୋଣାର୍କ ସନ୍ ଟେମ୍ପଲ୍ ନିକେ। ଆଉ ରାସ୍ତାଟା ପଛାଡ଼େ ଅଛେ, ଯେନ୍ତା ଦେଖି ପାରୁଥିବେ, ମନ୍ଦିରଟା ପୁରା ପାଖେ ଅଛେ। ତ ଯାଉଁ ଯିମା ମନ୍ଦିରକେ ଆଉ ଦର୍ଶନ କର୍ମା ମନ୍ଦିରର। ତ ଏଛେନ୍କା ମୁଇଁ ଯାଉଛେଁ କୋଣାର୍କ ସନ୍ ଟେମ୍ପଲ୍ ରାସ୍ତାରେ ଅଛେ, ଯେନ୍ଟା କି ଟିକେ ଦୂରେ ଅଛେ। ତ ଯାଉଁ ଯିମା ସେନ୍କେ। ତ ମୁଇଁ ଏଛେନ୍ ପହଞ୍ଚି ଗଲିନ ସନ୍ ଟେମ୍ପଲ୍ର ମାର୍କେଟକେ। ଆଉ ଦେଖିପାରୁଥିବେ, ବ୍ୟାଗ୍ ମାନେ, ପଟି, ଶଙ୍ଖ, ଯାହା ଯାହା ବି ଜିନିଷ ଅଛେ ସବୁ ଏନେ ମିଲବା। ତ ଆପଣମାନେ ଏଇ ମାର୍କେଟରୁ ସପିଂ ବି କରିପାରବେ। ଆଉ ଏଇ ଜାଗାରେ ଆପଣମାନଙ୍କୁ ମୁଇଁ ଗୁଟେ ଜିନିଷଟା ଦେଖାମି, ଯେନ୍ଟା କି ଟଏଲେଟ୍ ଯିବାର୍ ଲାଗି ଗୁଟେ ବେଷ୍ଟ ପ୍ଲେସ୍ ହେ। ଆଉ ଆପଣଙ୍କୁ ବହୁତ କମ୍ଫର୍ଟେବଲ୍ ଲାଗ୍ବା। ପୁରା ତାର୍ ମାନେ ଅନ୍ଦରର ନଜାରା ପୁରା ବ୍ୟୁଟିଫୁଲ୍ ଅଛେ। ଆଉ ଦେଖବେ ଟିକେ। ତ ଯାଉଛେଁ ମୁଇଁ ହେନକେ। ତ ମୁଇଁ ଏଛେନ୍ ଆସିଗଲିନ କୋଣାର୍କ ମନ୍ଦିରର ବାହାରକେ, ଆଉ ଏଛେନ୍ ମୁଇଁ ଯିମି କୋଣାର୍କ ମନ୍ଦିର ଭିତରକେ। ତ ସାମ୍ନାରେ ଅଛେ କୋଣାର୍କ ମନ୍ଦିର, ଦେଖିପାରୁଥିବେ। ଆଉ ଦେଖିପାରୁଥିବେ କୋଣାର୍କ ମନ୍ଦିରରେ କେତେ ଭିଡ଼ ହେଲେନ ଯେ। ଟୁରିଷ୍ଟ ମାନଙ୍କର ସଂଖ୍ୟା ବହୁତ ଆସୁଛେନ, ଟୁରିଷ୍ଟ ମାନେ ଆସୁଛନ୍ ନ। ଆଉ ଏଟା ମୁଇଁ ଭିତରକେ ପଲେଇ ଆସିଲିନ, ଆଉ ଏଛେନ୍କା ଯିମା ଟିକେଟ୍ କାଟି। ଟିକେଟ୍ର ଦାମ ସାୟଦ 40 ଟଙ୍କା ଅଛେ। ମୁଇଁ ଆର ଥର ଯେତେବେଲେ ଆଇଥିଲି, 40 ଟଙ୍କା ଦେଇଥିଲି। ତ ଏଛେନ୍ ବଢ଼ିଛେ କି କମିଛେ ନାଇଁ ଜାନି। ତ ଯାଉଁ, ପହେଲା ଟିକେଟ୍ କାଟ୍ମା, ତାପରେ ଭିତରକେ ଯିମା। ମୁଇଁ ଟିକେଟ୍ କାଟବାର୍କେ ବାହାରିଛେଁ ଆଉ ଲାଇନ୍ରେ ଲାଗିଛନ୍। ଆର୍ ଏନେ ଭାଇଟେ ଅଛନ୍ ଯେ କି ଅନଲାଇନ୍ ଟିକେଟ୍ କାଟି ଦଉଛନ୍ ସେମ୍ ପ୍ରାଇସ୍ରେ 40 ଟଙ୍କା। ଭାଇ, रिसीप्ट ଅଛି କି? व्हाट्सएप पे आपको PDF दे देंगे। व्हाट्सएप पे दे देंगे PDF, तो वो लेके चल जाएंगे। नंबर बोलो भाई। ଆମେ ସେ ଭାଇନୁ ଅନଲାଇନ୍ ଟିକେଟ୍ କାଟିକରି ପଲେଇ ଆସିଲିନୁ। ଆର୍ ଟିକେଟ୍ର ପ୍ରାଇସ୍ ଥିଲା 35 ଟଙ୍କା, ବାକି 5 ଟଙ୍କା ଲାଗି କିଛି କାଣା କହେବ ବୋଲିକି ନାଇଁ କହିଲି କିଛି। ଆର୍ ତ ଏଛେନ୍ ଆମେ ଯାଉଛେ ସନ୍ ଟେମ୍ପଲ୍ ଆଡ଼େ। ତ ସାମ୍ନାରେ ଦେଖିପାରୁଥିବେ ଏଛେନ୍କେ ସନ୍ ଟେମ୍ପଲ୍ର ନଜାରା। ଆଉ ଭିଡ଼ ଦେଖିପାରୁଥିବେ କେତେ ଅଛନ୍ ଯେ ସାମ୍ନାରେ ଯିବାର୍ ଲାଗି। ତ ଏଛେନ୍ ଆମେ ପହଞ୍ଚି ଗଲିନ ଗେଟ୍ ପାଖକେ, ଆଉ ଟିକେଟ୍ ଦେଖେଇକିରି ମନ୍ଦିର ଭିତରକେ ଏଣ୍ଟ୍ରି ନେମା ଏଛେନ୍କା। ତ ଏଛେନ୍ ଆମେ ପଲେଇ ଆସିଲିନ ଟିକେଟ୍ ଦେଖେଇକିରି, ଆଉ ଏଛେନ୍ ଯିମା ଭିତରକେ। ତ ପହଲା ବାଟର ନଜାରା ଟିକେ ଦେଖିପାରୁଥିବେ। ପହଲା ଆସନ୍ ସାର୍କେ ଗୁଟେ ମୂର୍ତ୍ତିଟେ ଅଛେ, ଯେନ୍ଟା କି ଭଗ୍ନ ଅବସ୍ଥାରେ ଅଛେ। ଆଉ ଏଇଟା ହଉଛେ ତାମାନେ କୋଣାର୍କ ମନ୍ଦିରର ଏଣ୍ଟ୍ରି ଗେଟ୍ଟା ଯେନ୍ଟା। ଆଉ ହେ ସାଇଡ଼୍ରେ ନ ତାମାନେ କୋଣାର୍କର ମ୍ୟାପ୍ ଅଛେ, ତାମାନେ କେନ୍ କେନ୍ ଜାଗାରେ କାଣା କାଣା ଅଛେ ଦେଖାମି। ତ ପହଲା ମୁଇଁ ଏଛେନ୍ ଆସିଗଲିନ କୋଣାର୍କ ମନ୍ଦିର ଟେମ୍ପଲ୍ ଭିତରକେ। ଆଉ ଭିତରର ନଜାରା ଦେଖିପାରୁଥିବେ କେନ୍ତା ଅଛେ। ଆଉ ଇଟା ଯେନ୍ଟା ଅଛେ, ତାମାନେ କୋଣାର୍କ ମନ୍ଦିରକେ ଯିବାର୍ ଲାଗି ଉପରକେ ସିଢ଼ି ଯେନ୍ ଅଛେ, ସେ ବାଟେ ଇଟା ଦୁଇଟା ମୂର୍ତ୍ତି ଅଛେ, ଯେନ୍ଥିରେ କି ତାମାନେ ବହୁତ ଖତରନାକ ଲୁକ୍ ଦିଶୁଛେ ତାକର୍। ତ ଏଛେନ୍ ମୁଇଁ ଆସିଗଲିନ ସନ୍ ଟେମ୍ପଲ୍ର ମଝାର ଭାଗକେ, ଯେନ୍ଟା କି ଅଛେ ତାମାନେ ଯେନେ ସିପାହୀ ମାନେ ଇନେ ଜୁଗବାର୍ ଲାଗି ରହୁଥିଲେ, ତ ସେ ଜାଗା ମାନେ ଇଟା। ତ ଦେଖୁନ୍ ଏଟା। ତାମାନେ ଏଟା ଗଲି ଗଲି ମାନେ ହେଇଛେ, ତାମାନେ ସବୁ ଜାଗାରେ ତାମାନେ ସିପାହୀ ମାନେ ଥିଲେ ସନ୍ ଟେମ୍ପଲ୍ର। ଗଲି ଗଲିରେ ସିପାହୀ ମାନେ ରହୁଥିଲେ। ଏ ଗଲି ଗଲିରେ ସିପାହୀ ମାନେ ରହୁଥିଲେ, ଯେନେ କି ସନ୍ ଟେମ୍ପଲ୍ର ତାମାନେ ରକ୍ଷଣାବେକ୍ଷଣ ହଉଥିଲା, ତାମାନେ ଦେଖରେଖ ଯେନ୍ଟା ବୋଲସନ୍। ଆଉ ମେନ୍ ସୂର୍ଯ୍ୟ ଟେମ୍ପଲ୍ଟା ପୁରା ସାମ୍ନାରେ ଅଛେ। ଆଉ ମନ୍ଦିର ପାଖେ ଆଖେ ଦେଖିପାରୁଥିବେ ଭିଡ଼ କେନ୍ତା ଅଛନ୍ ଯେ। ଆଜି ଟିକେ କମ୍ ଭିଡ଼ ଅଛନ୍, କାଏଁ କି ବର୍ଷା ବର୍ଷି ଟିକେ ହଉଛେ କି ନି, ହେଥିର୍ ଲାଗି କମ୍ ଭିଡ଼ ଅଛନ୍ ଏଟା। ତ ମୁଇଁ ଏଛେନ୍ ଅଛେଁ ସେଥିର୍ ମଝାରେ, ଆଉ ହେନ୍କେ ଯିମା ଏଛେନ୍କା ଆଉ ଦେଖମା। ତ ଏଛେନ୍କା ଆମେ ଯିମା ସୂର୍ଯ୍ୟ ମନ୍ଦିର ପାସ୍କେ, ଆଉ ଟିକେ ଦେଖମା ତାର୍ କେନ୍ତା ବନା ହେଇଛେ ଯେ। ତ ମୁଇଁ ଏଛେନ୍ ଆସିଗଲିନ ସୂର୍ଯ୍ୟ ମନ୍ଦିର ପାଖ୍କେ। ପହଲା ତଲର୍ ନଜାରା ମାନେ ଦେଖମା, ତାପରେ ଯିମା ଉପରକେ, ଆଉ ସେନର୍ ନଜାରା ମାନେ ଦେଖମା। ଏଟା ହଉଛେ ସନ୍ ଟେମ୍ପଲର ହୁଇଲ୍, ତାମାନେ ଏଟା ସାଙ୍ଗେ ଗଡ଼ଗଡ଼େ ନାଇଁ, ବାକି ହୁଇଲ୍ ବନା ହେଇଛେ ଯେନ୍ଥିର୍ ଲାଗି କି ତାମାନେ ତାକର୍ ରଥ ଲେଖେନ୍, ସୂର୍ଯ୍ୟଦେବ ଯେନ୍ ରଥରେ ବଏସନ୍, ସୂର୍ଯ୍ୟଦେବ ଯେନ୍ ରଥରେ ବଏସନ୍, ସେ ରଥରେ ଟୋଟାଲ 12ଟା ଚକା ଲାଗିଥିସି। ତ ଏଇଥର ବି 12ଟା ଚକା ଲଗା ହେଇଛେ, ଆଉ ସାତଟା ଘୋଡ଼ା ଆଘେ ଅଛନ୍, ଯେନ୍ଟା କି ଭଗ୍ନ ଅବସ୍ଥାରେ ଅଛେ ଏଇଟା। ତ ଦେଖିପାରୁଥିବେ, ସେ ସାତଟା ଘୋଡ଼ା ଭିତରୁ ଯୁଡ଼େ ଘୋଡ଼ା ତ ଭାଙ୍ଗି ଯାଇଛେ, ମଝାର ଘୋଡ଼ା ବି ଗଲାନ। ଇଆଡ଼େ ତିନ୍, ଇଆଡ଼େ ତିନ୍, ଆର୍ ସିଆଡ଼େ ସିଆଡ଼େ ଚାର୍ ଅଛନ୍। ତ ସବୁ ଏଛେଙ୍ଗା ଭାଙ୍ଗି ଯାଇଛେ। ତ ଏଛେଙ୍ଗା ଦେଖିପାରୁଥିବେ ସୂର୍ଯ୍ୟ ମନ୍ଦିର ତାମାନେ ଯେନ୍ ହିସାବେ ବନା ହେଇଛେ, ତାର୍ ଷ୍ଟ୍ରକ୍ଚର କେତେ ବଢ଼ିଆ ଦିଶୁଛେ ତଲରୁ। ତାମାନେ ପଥରକେ ଖୋଦି ଖୋଦି ଏଟା ଜିନିଷ୍ ମାନେ ବନା ହେଇଛେ। ତାମାନେ ଖୋଦଲା କାମ ମାନେ ବହୁତ ବଢ଼ିଆ ହେଇଛେ କୋଣାର୍କ ମନ୍ଦିରରେ। ଆଉ ଯଦି ଘଡ଼ିକେ ଧ୍ୟାନ ସେ ଦେଖିପାରୁଥିବେ ବେଲେ ଆଠଟା ମୋଟା ଖୁମ୍ବ ଅଛି, ଆର୍ ଯେନ୍ ଗୁଡ଼ାଦୁ ବିନ୍ଦୁ ବିନ୍ଦୁ ହେଇକିରି ଅଛି ଯେନ୍ ଜିନିଷ୍ ମାନେ, ସେଟା ମାନେ ପ୍ରତ୍ୟେକ ବିନ୍ଦୁଟା 3 ମିନିଟ୍ ଦର୍ଶାସି। ତାମାନେ ଇନେ ସୂର୍ଯ୍ୟ କିରଣ ଯେତେବେଲେ ପଡ଼ବା, ଆପଣମାନେ ଇନୁ ଟାଇମ୍ ବି ଜାନି ପାରବେ ତାମାନେ। ଏଛେନ୍କା ତ ସୂର୍ଯ୍ୟ କିରଣ ନାଇଁ ପଡ଼ବା, ଏଥିରେ ଟାଇମ୍ ବି ଜାନି ନାଇଁ ହୁଏ ନା, ତ ଟାଇମ୍ର ଅନ୍ଦାଜା ବି ଲଗେଇଥିତା କେତେ ଟାଇମ୍ ହଉଛେ ଯେ, ବାକି କରେକ୍ଟ ଟାଇମ୍ ହେସି, ଟିକେ 2 ମିନିଟ୍ 3 ମିନିଟ୍ ହେନ୍ତା ଇଫଲ୍ ସେଫଲ୍ ହେସି। ତ ଏଛେନ୍କା ମୁଇଁ ଯାଉଛେଁ ଉପରକେ ଦେଖବାର୍ ଲାଗି କେନ୍ତା ଅଛେ ଯେ ମନ୍ଦିରର ଅବସ୍ଥା। ଏ ମନ୍ଦିରର ଏଇଟା ତ ଦେଖିପାରୁଥିବେ ଏଛେନ୍ ମନ୍ଦିରର ଯେନ୍ ଅବସ୍ଥା ହେଇଛେ ସେଟା। ଇନୁ ଆଗକେ ଏଣ୍ଟ୍ରି ନାଇନ ତାର୍ ମାନେ। ତ ଏଛେନ୍କା ଦେଖିପାରୁଥିବେ ଆମର୍ କୋଣାର୍କ ମନ୍ଦିର ଯେନ୍ ଫିଲ୍ଡ ଅଛେ, ସେ ଫିଲ୍ଡର ନଜାରା ମାନେ। ବହୁତ ଜାଗା ଅଛେ ବସବାର୍ ଲାଗି। ଆଉ ଏଠାନେ ପିକନିକ୍ କରବାର୍ ବି ସୁବିଧା ଅଛେ, ବାକି ନିଜେ ଯଦି ଯେନ୍ଟା ଖାଇଥିବେ ସେଟା ନିଜେ ଫିକବେ, ଆଉ ନନ୍ ଭେଜ୍ ପୁରା ମନା, ଖାଲି ଭେଜ୍ ହିଁ ଆପଣମାନେ କରିପାରିବେ। ଆଉ ଗୁଟେ ଜିନିଷର କନଫ୍ୟୁଜନ୍ ବି ଲୋକମାନଙ୍କୁ ବହୁତ ଥିସି, ସେ କନଫ୍ୟୁଜନ୍ ଆପଣମାନଙ୍କର ମୁଇଁ ଆଜିକା ଦୂର କରି ଦଉଛେ। ଦେଖୁନ୍ ଗୁଟେ ଜିନିଷଟେ, ଦେଖୁନ୍ ଗୁଟେ ଜିନିଷଟେ, ତାମାନେ ମନ୍ଦିରର ଶୀର୍ଷରେ ଯେନ୍ ଅଛେ କଲସ୍, ସେଟା ନାଇଁ ନୁହଁ ଏଛେନକା। ଯିଏ ମନ୍ଦିର ଉପରେ କଲସ୍ ବସେଇଥିଲା, ତାର୍ ନାଁ ହଉଛେ ଧର୍ମା ଉର୍ଫ ଧର୍ମପଦ। ଆଉ ସେ ଯେତେବେଲେ ସେ ମନ୍ଦିର ଉପରୁ ଡାଇଭ୍ ମାରିଥିଲା ତଲକେ, ତାମାନେ ସେତ୍କି ବେଲେ ସମୁଦ୍ର ଥିଲା ଇ ଜାଗାରେ। ସମୁଦ୍ର ଥିଲା ଯେତେବେଲେ ମାରିଥିଲା ଡାଇଭ୍, ତାମାନେ ସମୁଦ୍ର ପାନିରେ ସେ ହୁଲି ଯାଇଥିଲା, ତା ଶବ କେନକେ ଭାସି ଯାଇଥିଲା। ତ ଏଛେନକା ତାମାନେ ଆମର୍ ସହରୀକରଣ ଯେତେବେଲେ ହେଲା, ସେତେବେଲେ ତାମାନେ ସମୁଦ୍ରର ଲେଭେଲ୍ କମି କମି ଯାଇକିରି ଏଛେନକା ଯେନ୍ଟା ସମୁଦ୍ର ଅଛେ, ତାମାନେ 4 କିଲୋମିଟର ପଛେ ଅଛେ। ଆର୍ ଯେନ୍ ଜାଗାକେ କହେସନ୍ ଚନ୍ଦ୍ରଭାଗା, ତ ସେତ୍କି ବେଲେ ଇନେ ସମୁଦ୍ର ଥିଲା, ଏଛେନକା ନାଇଁ ନ। ତାମାନେ ସେତ୍କି ବେଲେ ସେ ଡାଇଭ୍ ମାରଲା ବେଲେ ସମୁଦ୍ର ଇନେ ଥିଲା, ଏଛେନକା ନାଇଁ ନ। ଖାଲି ଏତ୍କି ନ ଅଛେ, କନଫ୍ୟୁଜ୍ ନାଇଁ ହେବେ ଖାଲି ଏତ୍କିରେ। ଆଉ ଏଛେନକା ଆମେ ପୁରୀ କୋଣାର୍କ ମନ୍ଦିର ସବୁ ଜାଗାକେ ବୁଲି ସାରଲାନୁ। ଆଉ ଆପଣମାନେ କୋଣାର୍କ ମନ୍ଦିର ଭିଜିଟ୍ର ଭ୍ଲଗ୍ କେନ୍ତା ଲାଗଲା ଆପଣମାନଙ୍କୁ, ମତେ କମେଣ୍ଟରେ କହେବେ। ଆଉ ଚ୍ୟାନେଲ୍କେ ନୂଆ ଆସିଥିବେ ବେଲେ ସବସ୍କ୍ରାଇବ୍ କରିଦେବେ, ଆଉ ବେଲ୍ ଆଇକନ୍କେ ଅନ୍ କରିଦେଇଥିବେ, ତାକି ମୋର୍ ଯେନ୍ ନେକ୍ସଟ ବି ଭିଡ଼ିଓ ଆସ୍ବା, ତା ନୋଟିଫିକେସନ୍ ଆପଣମାନଙ୍କୁ ୟୁଟ୍ୟୁବ୍ରେ ମିଲିଯିବା। ଠିକ୍ ଅଛେ, ବାଏ ବାଏ, ଟେକ୍ କେୟାର, ଆଉ ମିଲମା ମୋର୍ ନେକ୍ସଟ ଭ୍ଲଗ୍ରେ।